କାହିଁ ଯାଇଥିଲୁ ଯେ? ବନିହାନ ଦିନୁ ନା ଦିଶୁଥାଇ। ମୁଇଁ ଯାତ୍ରା ଦେଖି ଯାଇଥିଲି। ଯାତ୍ରା ଦେଖି ଯାଇଥିଲୁ? ହଁ। କେନ୍ତାଟା ବୋ ସେ ଯାତ୍ରା? କେନ୍ତାଟା ସେ ଯାତ୍ରା, ତୁଇ ଯାତ୍ରା ବଲେ ବି ନୁହେଁ ଜାନୁ ବଲ୍। କାଣା କେ ଜାନବୁ ରେ ଭାଇ? ଦୁଃଖର କଥା ଦେଖୁଛୁ, ଚାଷବାଡ଼ି ହେଇ ଦିନ ଗଲାନ, ବାଏର୍ ବେଉସା କରି କରି। ଯାତ୍ରା କେନ୍ତାଟା କେନ୍ତି କରି ଜାନମି ହେଲେ? ହବ ତୁଇ ଯାତ୍ରା କେନ୍ତାଟା ଯଦି ନୁହେଁ ଜାନୁ, ଏଁ? ହବ ତୁଇ ତ ସବୁବେଲେ ଖାଲି କାମ କାମ ହେଇ ମଲୁ, ଖାଲି ଖେତ ଖଲା ହେଇ ମଲୁ। ହଁ। ଯାତ୍ରା ବଲେ କାଣା ଯେ ଜାନବୁ? ବା, କେନ୍ତାଟା ସେ ଯାତ୍ରା, ଚାଲ୍ ସିନେ ଦେଖି ଯିମା। କେତେ ପ୍ରକାରଟା ଦେଖବୁ ବୋ? ପୁରା ଲମ୍ ଲମ୍ଟା। ଲମ୍ ଲମ୍ଟା, ଗୋଲ ଗୋଲଟା। ପୁରା ଗୋଲ ଗୋଲଟା? ହଁ। ଆର୍ ଛେତକାଟା ବି? ଛେତକାଟା ବି। ମା, ଚାଲ୍ ସିନେ ଦେଖି ଯିମା ସିନେ ଯାତ୍ରା ଆବୋ। ଦେଖି ଯିବୁ? ହଏ, ଚାଲ୍। ବଲେ ଶୁନ୍ ତ। ହଁ। ପଇସା ରଖିଛୁ ତ? ପଇସା ବଲବାଟା, ହଁ, ଅଛେ। ଦେଖ ଦଦା, ହଁ। ମୁଇଁ ଯାଇଥିଲି, ଯାହା ପଇସା ପତର ରଖିଥିଲି, ସାରି ନେଇକରି ଆଇଛେଁ, ବୁଝଲୁ କି ନି? ହଁ। ପଇସା ଯଦି ରଖିଛୁ, ତୁଇ ଯାତ୍ରା କେଭେ ନାଇଁ ଦେଖି ବୋଲୁଛୁ, ହଁ। ମୁଇଁ ତତେ ନେମି, ଯାତ୍ରା ଦେଖେଇ ଆନମି। ହଁ, ହଁ, ଠିକ୍ ଅଛେ। ହେଲେ, ରାତ୍ ବେଲି ବଲବୁ ବଏଲେ ମୁଇଁ ଯାଇ ନାଇଁ ପାରେ। ଇହାଚିନି ବଲବୁ ବଏଲେ ଯିମା। ହେଲେ କାଁ କରବୁ ଜାନିଛ? ହଁ। ହାଁ? ରାତି ମୁଇଁ କାଁ ଥିଲି ତତେ ନା ବୋଲୁଛେଁ ଯେ? ମୁଇଁ ତ ରାତ୍ କଣାଟା ଗୋ ଭାଇ। ହଁ, ଦିନ ବେଲି ବଲବୁ ବଏଲେ ସେ ଯେନ୍ ଲମ୍ ଲମ୍ଟା ଛେତ୍କା ଛେତ୍କାଟା ଗୋଲ୍ ଗୋଲ୍ଟା ବୋଲୁଥିଲୁ, ହେଟା ଦେଖି ଆଏମା। ରାତି ଆର୍ ଦେଖି ପାରମି କାଁ? ଇହାଦେ ଯିମା କାଁ କହ ତ, ଟାଇମ୍ ଅଛେ। ହଁ, ଯାଉଁ। ଯିମା? ହଁ, ଯାଉଁ। ଯା, ସେନେ ତୁଇ ଗାଧି ଗୁଧା କରି ବାହାରି। ହଁ। ମୁଇଁ ସେ ଆମର୍ ଘରୁ ମୁଇଁ ଆଉଛେଁ କହିକରି। ହଁ। ହଁ? ମୁଇଁ ବି ଲୋ ସେ ମୋର୍ ବୁଆନିକେ ଟିକେ କହିଦେମି। ଚାଲ୍, ଯିମା ଚାଲ୍। ହଁ। ହବ, କାଇ ସେ ଗୋଲଟା, ଲମ୍ଟା, ଛେତ୍କାଟା? ଏ, ଆଗେ ଅଛି, ଚାଲ୍ ଦେଖବୁ। ଆଗେ? ହଁ, ଆଗେ ଅଛି, ଚାଲ୍। ଆଗକେ ଚାଲ୍। କାଁର ଏନ୍ତା ହଉଛୁ ବୋ? ଆଗକେ ଚାଲ୍। ନରୁଆ ଯାତ୍ରା ଆଗୋ। ଚାଲ୍, ଚାଲ୍, ଆଗକେ ଆର୍ ଦେଖବୁ, ଚାଲ୍। ଚାଲ୍। ଏ, କାଣା ବୋ ଆଁ କରି କରି ଦେଖୁଛୁ? ହାଁ? ଏ ଟୁଣୁକେ ମାଛି ଢୁକିଲେ କେନ୍ତା ହେବା? ଚାଲ୍, ଆଗକେ ଚାଲ୍, ଦେଖବୁ ଆରୁ। ଆଗେ ଆର୍ ଅଛି ରେ ବେଟା। ଆଗେ ଆର୍ ଅଛି? ହଁ, ସେ ଲମ୍ଟା ନାଇଁ ଦେଖବୁ। ହଁ, ହେଟା ତ ଦେଖମି ବୋଲି ଯାଇଛେଁ। ଆଜ୍ଞା, ଚଷମା ଚୁଷମି ଲଗେଇ ବାହାର, ଭକୁଆ ଲେଖେନ୍ ଦେଖୁଛନ୍ ଯେ। ଏ, କାଣା ଦେଖୁଛୁ, କୁଛୁ ଭଲ୍ କି? ହେଟା କାଣା ବୋ? ହେଟା ମୁହେଁ ଲଗାସନ୍ ବୋ, ମୁହେଁ ଲଗାଲେ ଆର୍ ଟିକେ ଝଲ୍ ଝଲ୍ ଦିଶସି। ହେନ୍ତା? ହଁ, ତୁଇ ନାଇଁ ଜାନୁ କିଛି, ଆସ ଆଗକେ ଦେଖମା। ଆ, ଆ, ଦେଖମା। ଖରାପ ହେଇଗଲା। ଆରେ ବେଟା, ଲମ୍ଟା ଦେଖବୁ, ଆ। ଲମ୍ଟା? ଆ, ଦେଖ। ଓହୋ, କେନ ସେଟା ଅଛି କି? ଏଟା ସେ ଲମ୍ଟା। ଜୁହାର ପ୍ରଭୁ। ଏ ବୁଆ, ଏଟା ସେ ଲମ୍ଟା। ପୁରା ରେଲଗାଡ଼ି ଲେଖାନ୍ ଲମ୍ ହେଇଛି। Oh no! ବାପର୍ ଦିନ ନା ଦେଖି, ଏ ମୋର୍ ଗାଁ ଘର। ଏ ଗୋ ଆଇରେ, ଖାଲି ଲମ୍ଟା ଦେଖୁଥିଲି। ଶୁନ୍ ତ ଗୁଟେ କଥା। ହଁ। ଇତାର ମୁଡ୍ ଦେଖଥିବ ଆର୍ କେତେ ଲମ୍ ଅଛି ଯେ। ଇତାର ମୁଡ୍ ଦେଖବୁ? ହଁ ବୋ। ଇତାର ମୁଡ୍ ଏଡ଼େ କି ଆଁ ହେଇଛି ବୁଝଲୁ? ତାର ମୁଡ୍ ଫାଲ୍ ଦେଖବୁ? ହଁ। ଏଡ଼େ ମୁଡ୍, ଏଡ଼େ ଆଁ ହେଇଛେ ବୁଝଲୁ? ହେନ୍ତା? ଦେଖବୁ କାଁ? ଚାଲ୍, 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 ଚାଲ୍। ଆ, ଦେଖ। ଚାଲ୍, ଚାଲ୍। କେତେବେଲେ ନା ପଡ଼ବାର୍ ଇଟା? ଇଟା ସେ ଲମ୍ଟା ବୋ, ଇଟା ସେ ଲମ୍ଟା। ହଁ, ଠିକ୍ କହୁଥିଲୁ, ତୋର କଥା ସତ୍ ଲାଗଲା ବୋ, ସେ ବୁଝୁ। ଆ, ତାର ମୁଡ୍ ଫାଲ୍ ଦେଖ। ଏ, ତାର ମୁଡ୍ ଦେଖବୁ ରେ? ହଁ ବୋ। ଆ, ଦେଖ ତାର ମୁଡ୍। ଏ ବୁଆ। ଏଡ଼େ ମୁଡ୍। ଆଁ କରି ଦେଖୁଛୁ। କି ଗୋଟେ? କଥା କହିଲୁ ପୁରା। ଦେଖିଲୁ ତ? ହଁ ବୋ। ଚାଲ୍। ମାନବାର ପଡ଼ବା, ଏ ଲୋ। ଏଥର ତୋତେ ଗୋଲଟା ଦେଖାମି। ହଇ ଯାଉ। ଆ, ଯିମା। ଏ, ବୁଆ, ଇଟା ସେ ଗୋଲଟା ବୋଲୁଥିଲୁ ବଲି ରେ, ଚେଞ୍ଜ ହେଇକି ଅଛେ। ଦେଖିଲୁ, ଭଲ୍ ଲାଗୁଛି? ଭଲ୍ ଲାଗଲା କି? କେଭେ ନାଇଁ ଦେଖିବୁ। ମା, ତୋର ଘର ମୁଇଁ ଇଟା ସେ ଯାତ୍ରା ବୋଇଲୁ ଯେନ୍ କିନି ଇଟା ଦେଖିଛେଁ। ସବୁ, ଇଟା ତ ବଡ଼ ଗୋଲଟା। ହେ ତାର ତଲେ ଯେନ୍ ଛୁଆ ଛୁଆଟା ଯେନ୍ ଗୋଲ ଗୋଲଟା ଅଛେ, କାଣା ବୋ? କେନ୍ଟା? ହଁ। ହେ ଯେନ୍ ତଲେ ଯେନ୍ ଗୋଲ ଗୋଲଟା ଯେନ୍ ଝୁଲୁଛେ କହୁଛୁ ତ? ହଁ ବୋ, ହେଟା। ହେ ସୁରୁ ସୁରୁଟା ଯେନ୍ ଝୁଲୁଛେ। ହଏ, ହଏ, ହଏ। ହେଟା ପରେ ସେଟା ବୋ, ହେତି ବଏସନ୍ ଲୋକ୍ ଆର୍ କିନ୍ଦିରସନ୍। ହେନ୍ତା। ହଉ, ଦୁଇଟା ତ ଦେଖଲି। ହାଁ? ଲମ୍ଟା ଆର୍ ଗୋଲଟା। ଦେଖଲୁ ତ? ହଁ, ଛେତକାଟା ଟିକେ ଦେଖା ତୁ ବୋଇଲେ ଭାଇ। ଯାଉଁ, ଛେତକାଟା ଦେଖମା, ହଁ। ଘରକେ ପଲାମା, ହାଁ? ହଁ, ହଁ। ଯାଉଁ। ସତ୍ କହୁଥିଲୁ, ଇଟା ସେ ଛେତକାଟା। ଆରେ, ଇଟା ହଉଛେ ଛେତକାଟା। ମାଏ, ଦେଖେ ନା ଦେଖି ରେ ବାବୁ ରେ ମା। ମାନେ ବାର ପଡ଼ବା ବୋ। ଇଟା ସେ ଛେତକାଟା ବୋଲେ ଜୁହାରଟେ କରସି ବୋ। ଏ ଛେତକା ତ ହେଇଛେ। ହବ, ଛେତକା ତ ହେଲା ହେଲା। ଇଏ ଚାର୍ ଚାର୍ଟା ଅଛେ, ଇଟା କାଁ ତିନ୍ ତିନ୍ଟା ଯେନ୍ ଅଛେ? ଏ ଛେତକା ଉପରେ ଯେନ୍ ତିନ୍ ତିନ୍ଟା ଚାର୍ ଚାର୍ଟା ଜୁଲା ଜୁଲା ହେଇକରି ଅଛନ୍, ହେଟା କହୁଛୁ ତ? ହଁ, ହଁ। ହେଟା ପରେ ବୋ। ହେଟାର ଉପରେ ବଏସନ୍ ଆର୍ କିନିରସନ୍। ହେନ୍ତା? ହଁ। ବହୁତ ମଜା ଲାଗୁଥିବା ବୋ। ହଁ, ବହୁତ ମଜା। ହେଲେ କାଁ କରବୁ, ରାତି ଚଲୁଛେ, ରାତ କଣା। ତୁଇ ରାତ କଣା ରାତି କେନ୍ତା ଦେଖି ପାରବୁ? ସେଟା ଏନ୍ତି କରି ଜଣକର ହାତ ଧରି କରି ଗଲେ ଆଜି। ହଁ। ହାଁ? ମୁଇଁ ହେଟା ନାଇଁ ପାରେ, ହଉ। ଯିମା? ଯାଉ। ଯା। କେନ୍ତା ଘରଟେ ଦେଖ। ଏ ବୁଆ ଗୋ। ସେ ଉଞ୍ଚା ଅଛି। ତୋର ପାଗଡ଼ି ପଡ଼ିଗଲା ନ, ପାଗଡ଼ି ଧରବ କମ ସେ କମ। ପାଗ ନାଇଁ ହିଟି ଯିବା କାଁ ବୋ, କେଭେ ନାଇଁ ଦେଖି। କେନ୍ତା ଘରଟେ ଦେଖୁଛୁ? ତାଜମହଲ ଲେଖେନ୍ ଦିଶୁଛେ। ଦେଖଲୁ? ହଁ। କେନ୍ତା ଘରଟେ ନେ? ଭିତରକେ ଟିକେ ଯା ତା ବୋ। ଭିତରକେ ଗଲେ? ଭିତରକେ ନାଇଁ ଯାଉ ବୋ। ହଁ। ଭିତରକେ ଗଲେ ଜହ ପଇସା ଦରକାର। ପଇସା? ହଁ। କାଁ ପଇସା ଲାଗ୍ବା ବୋ? ଭିତରକେ ଗଲେ ପଇସା ମାଗସନ୍ ବୋ। ହେନ୍ତା? ଆମେ ଏଚିଟେ ଦେଖିକରି ଆଇଲା ନ, ଇଠି ଫେର୍ ପଇସା ଦିଆ ପଡ଼ବା, ଜାନିଛୁ ତ? ହେନ୍ତା? ହଁ। No, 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 no. ଦେଖଲି ବୋ, ମନଟା ଶାନ୍ତି ଲାଗଲା ବୁଆ, ଆର୍ ଦିନୁ ନାଇଁ ଦେଖିବୁ। ଭଲ୍ ଲାଗଲା? ହଁ, ଏନ୍ତା ଯାତ୍ରା ମୁଇଁ ନାଇଁ ଦେଖି କେଭେ ବୋ। ଇଟା ବୋଲସନ୍ ସେ ଯାତ୍ରା। ଓ, ଆରେ ବୁଆ, ଆସିଲେ ମୁଇଁ ଯାତ୍ରା ନାଇଁ ଦେଖିନି। ବୁଝଲୁ? ହଁ, ଦେଖିଲି ପୁରା ଇଟା ସେ ଯାତ୍ରା ତ। ଦେ ପଇସା ଦେ। କାଁ କିତା ବୋ? ଇଟା ଯେନ୍ ଯାତ୍ରା ଦେଖଲୁ କାଁ ଫୁକଟ ଫୁକଟ? ପଇସା ନାଇଁ ମାଗ ନେନ। କେତେ ଦେମି? 200 ଟଙ୍କା ଦେ। ଏତିକି ଯାତ୍ରା ଦେଖଲୁ, ସାହେ ମୁଡୁ ତୋତେ ଦେଖେଇ ଦେଖେଇ ଆନଲି, ନାଇଁ ଦେଲେ ହେମାନେ କାଁ ବୋଲବେ ଆମକୁ, ନାଇଁ ପିଟନ୍। ହଁ, ହଁ, ଠିକ୍ ଅଛି। ଦେ, ମୁଇଁ ପଇସା ଦେଇନି କି ଆଉଛେଁ। ହଁ, ହଁ। ହାଁ? ହଁ। ତୁଇ ଇନ ଥିବୁ, ହଁ। ମୁଇଁ ଆଇଲେ ପଲାମା, ଦୁଇ ଦାଦା ଭାଇ। ହଁ, ଠିକ୍ ଅଛି। ଭକୁଆ ମାଇଲି ବୁଆ ଛ। 200 ଟଙ୍କା ଏଇಡೆ ଭକୁଆ। କେନ୍ତା ହିସାବେ ବୁଝଉଛେଁ ତାକେ ମୁଇଁ। 200 ଟଙ୍କା ମିଲଲା ହେଲେ ବୁଆ। ଖାଲି ଘଣ୍ଟେ ଏକା ପକେଇ ଦବ। ଓ, ପଇସା କେନ୍ତା ଦେଇନି କରି ଆଇଲି। ଆଇଲୁ? ହଁ, 200 ଟଙ୍କାରେ ନାଇଁ ମାନୁଥାଇ ବୋ, ଫେର୍ 100 ଟଙ୍କା ମାଗୁଥିଲି। ହେନ୍ତା? ରଖିଛୁ ବାଲ ଦେଇନମା। 100 ଟଙ୍କା ଘରେ ନେଲେ ନା ଭାଇ? ହଁ, ମୁଇଁ ଖାତା ଥି ଲେଖି ନେଇଥାଉ ବୋଲଛେଁ। ହଁ। ଆର୍ 200 ଦେଇ ନେଇଯା, 100 ଟଙ୍କା ଫେର୍ କେତେବେଳେ ପାଇଲେ ମତେ ଦେବୁ, ମୁଇଁ ଆନିକି ଦେଇନେମି ତାକୁ। ହଁ।